ଏକ ମାରରେ ତ ଷ୍ଟେଜ ଦୁଲକି ଗଲା ବିଜ୍ଞାନସି ଦିଦିର ଷ୍ଟାର୍ଟିଂ ଗୀତରୁ। ତାପରେ ଧୀରେ ଧୀରେ କରି ସମସ୍ତେ ଗାଇ ବସଲୁ। ଏନ୍ତା ଧୀରେ ଧୀରେ କରି ସମସ୍ତେ ଗାଇ ବସି ସାରଲୁ। ଲାଷ୍ଟକେ ମିଶିକରି ରିମିକ୍ସ ସଙ୍ଗଟେ ଗୁଆ ହେଲା, ଯେନ୍ଟା କି ସମସ୍ତେ ବହୁତ ଏନ୍ଜୟ କଲେ। ରାତିର୍ 2:30 ବାଜଲା ଆଉ ପ୍ରୋଗ୍ରାମଟା ସରଲା। ତାପରେ ଆମେ ଘରକେ ଆଇଲୁ ଆଉ ଗଲା ବେଲେ ମତେ ବିଜ୍ଞାନସି ଦିଦି ଗୁଟେ ଜିନିଷଟେ କହେଲେ। କାଣା କହେଲେ? ନେକ୍ସଟ ଭିଡିଓକେ ଜୁଗିଥାଉନ୍।